ଆମର ଏଇ ଛୋଟ ଝିଅଟି ସିଜଲ ଆଜି ଗୋଟେ ଛୋଟ ଭଜନଟେ ଗାଇବ। ସିଜଲ, ପ୍ରାର୍ଥନା ଆରମ୍ଭ କର। अच्युतं केशवं कृष्णदामोदरं, अच्युतं केशवं कृष्णदामोदरं, राम नारायणं जानकीवल्लभं, राम नारायणं जानकीवल्लभं। कौन कहता है भगवान आते नहीं, कौन कहते हैं भगवान आते नहीं, तुम मीरा के जैसे बुलाते नहीं। ସିଜଲ, ତୁମ ବିଷୟରେ କିଛି କୁହ। ମୋ ନାଁ ହଉଛି ସିଜଲ ଷଡ଼ଙ୍ଗୀ। ମୁଁ ପଢ଼ିସି ଡ୍ରିମ୍ ଇଣ୍ଡିଆ GD Bharati ସ୍କୁଲ, ବରଗଡ଼। ମୁଁ 1 କ୍ଲାସ୍‌ରେ ପଢ଼ିସି। ଆଉ ମତେ ଜହ ଇଂଲିଶ ସବଜେକ୍ଟ ଭଲ ଲାଗେ। ମୋ ବାପା ନାଁ ହଉଛି ଝସକେତନ ଷଡ଼ଙ୍ଗୀ, ମୋ ମା ନାଁ ହଉଛି ସୁଧାମୟୀ ଷଡ଼ଙ୍ଗୀ। ଆଉ ଯଦି କିଛି ବି ହାଉ ନା, ବେଲେ ଯଦି ଭଗବାନ ଆଉର୍ ବି କିଛି ବି ହେଲେ ବି, ଲକଡାଉନଟା ଖୁଲା ହିଁ ରଖନ୍ତୁ। ଯଦି ଲକଡାଉନ ବନ୍ଦ ହେଇଯିବ ବେଲେ ଫିର୍ ଆମେ ପାଠ ସାଠ ନ ଜାନୁ, ସେ ମସ୍ତି କରିବା ଲାଗିବ। ଆଉର୍ ଆମେ ସ୍କୁଲ, ଭଗବାନ ବଢ଼ିଆ କଲେ କି ଲକଡାଉନ ଖୁଲେଇ ନେଲେ, ଆମେ ତ ସ୍କୁଲକେ ଯାଏସୁ, ପାଠ ପଢ଼ିସୁ, ଲଞ୍ଚ ଖାଇସୁ, ବହୁତ ହି ମଜା କରିଛୁ। ଆମର ସ୍କୁଲରେ ସ୍ଲାଇଡ୍ ବି ଅଛି ଆଉ ଘୋଡ଼ା ଗାଡ଼ି ବି ଅଛି, ପ୍ଲାଷ୍ଟିକର ଘୋଡ଼ା ଗାଡ଼ି। ଆଉ କିନି, ଆଉ ମୁଁ ତ ମୋ ସାଙ୍ଗମାନଙ୍କ ସାଙ୍ଗେ ବି ମିଲିଲି ବହୁତ ଦିନ ପରେ, ଆଉର୍ ମ୍ୟାମ୍‌ମାନଙ୍କ ସାଙ୍ଗେ ବି ମିଲିଲି, ସାର୍‌ମାନଙ୍କ ସାଙ୍ଗେ ବି ମିଲିଲି। ମୋର୍ ରିଜଲ୍ଟ ବି ହେଇଗଲାନି, ମୋର୍ ପରୀକ୍ଷା ବି ଦେଲି ସବୁ ସାଙ୍ଗମାନଙ୍କ ସାଙ୍ଗେ। ଆଉର୍ ମୁଁ ମୋର୍ ମ୍ୟାମ୍‌ମାନଙ୍କ ସାଙ୍ଗେ ଆଉ ସାଙ୍ଗମାନଙ୍କ ସାଙ୍ଗେ ମିଲିକରି ବହୁତ ହି ଆଚ୍ଛା ଲାଗଲା ଆଉର୍ ବହୁତ ଭଲ୍ ଲାଗଲା। ଆଉ ଚାଲ, ମୋ ଘର ଷ୍ଟଡି ରୁମ୍ ଆଉର୍ ପଡ଼ିଆ ଦେଖେଇବି। ସିଜଲ ଷଡ଼ଙ୍ଗୀ, ଚାଲ ମୋର୍ ବଗିଚା ଦେଖମା। ଆସ। ସିଜଲ, ତୁମ ବଗିଚାରେ ତୁମେ ନିଜେ କରିଛ? ମୋର ବାପା କରିଛନ୍। ଆସନ୍ ଦେଖମା। ଦେଖିବା ତୁମ ବଗିଚା। ଏ, ତୁମ ଡ୍ରେସଟା ବହୁତ ବଢ଼ିଆ ହେଇଛି ସିଜଲ। ଚାଲ। Thank you. ଏଇଟା କାଣା ଅଛି ସିଜଲ ଏଇଟା? ଏଇଟା ଗୋଟେ ବହୁତ ବଡ଼ ଗଛ ହେ, ଏଇଟା ନାଁ ମୁଇଁ ନାଇଁ ଜାନି। ଆଉର୍ ଏଇଟା ବି ତଲେ ମୁଇଁ ଯେନ୍ ବି ଚାଲୁଛେ, ତଲେ ଗୋଟେ ଅଛେ। ଆଚ୍ଛା। ଆଉର୍ ଏଇଟା ଗୋଟେ ଅଛେ। ଏଇଟା ଷ୍ଟାଇଲ ନାଇଁ? ହଁ, ଏଇଟା ଗୋଟେ ଅଛେ। ଠିକ୍ ଅଛେ। ଏ ଘାସ ଲଗେଇଛି ତୁମର ତଳେ? ହଁ, ଏଇଟା ଗୋଟେ। ଏଇଟା କଣ ଗଛ ଏଇଟା? ମନ୍ଦାର ଗଛ। ମନ୍ଦାର ଗଛ। ଲାଲ କଲର। ଆଉ ଏଇଟା କଦଳୀ ଗଛ। ଆଚ୍ଛା। ଏଇଟା ଗୋଟେ ଘାସଟେ ହେଇଛି। ଏଇଟା ଗଇଁଆ ଗଛ, ଏଇଟା ମନ୍ଦାର ଗଛ, ଏଇଟା ବି ମନ୍ଦାର, ଠିକ୍ ଅଛି। ଏଇଟା ବି ମନ୍ଦାର, ଏଇଟା ବି ମନ୍ଦାର। ଏଇଟା ନୂଆ, ଏଇଟା ଅରେଞ୍ଜ କଲରର ମନ୍ଦାର ଗଛ। ଆସନ୍ତୁ। ଅରେଞ୍ଜ ଏଇଟା? ହଁ, ଅରେଞ୍ଜ। ଦେଖି ଫୁଲ ଦେଖି। ଏଇଟା ବଡ଼ ବଡ଼ ନୁହେଁ ହେ, ତମେ ଏଇ ଛୋଟ କରହ କେମିତି ହେସି ଯେ ଦେଖା। ଆସନ୍ତୁ। ଏଇଟା କୋଉ ଫୁଲ ଯେ ମୁଁ ନ ଜାନେ, ବଢ଼ିଆ ଫୁଲ ଦିଶୁଛି ଏଇଟା। ନା ଗୋଲାପ ଗଛ, କୋଉ କଲର ଏଇଟା ଗୋଲାପ? ଇନୁ ଫୁଲ ନ ଫୁଟିଛେ, ମୋଟେ ନ ଫୁଟିଛେ ନା ଜାନମା। ଆଉ ଏଇଟା ପିଙ୍କ କଲର ଗଛ, ମନ୍ଦାରଟା। ଆଚ୍ଛା, ବଢ଼ିଆ ଅଛି। ତାହେଲେ ଆଉ କାଣା କାଣା ଗଛ ଲଗେଇଛ ଦେଖମା, ତମର ଛୋଟ ପାର୍କ, ତମର ସିଜଲ ଛୋଟ ପାର୍କ। ଛିଲେ ପୁରାପୁରି ହାତରେ ଗବି ଯାସି, ଆସ। କେନ୍ଟା? ଇଟା। ଆଉ ଇଟା ପାଇନାପଲ ଗଛ। ପାଇନାପଲ? ହୁଁ, ଆଉ ଇଟା ଗଇଁଆ ଗଛ ଟା ନା। ହଁ, ଘାସ ହେଇଛି, କେମିତି ଆସୁଛି, ଓ, ଆର ଆସୁଥିବ। ନା ବି ମନ୍ଦାର ଗଛ, କୋଉ ମନ୍ଦାର? ପିଙ୍କ କଲର ମନ୍ଦାର ଗଛ। Pink colour? ହୁଁ, ପିଙ୍କ କଲର। ଏ ଫୁଲ କଣ କରୁଛ ସବୁ? ଫୁଲ ମାନେ ନୁ ଅଛନ୍ତି। ଆସ। ଫୁଲ କାଣା କରୁଛ? ଏ ଫୁଲଟା ସବୁ ସାଙ୍ଗମାନଙ୍କ ସାଙ୍ଗେ ଆସି, ଆସ ଦେଖେଇବି ମୁଁ ଏଟାକୁ। ଆଚ୍ଛା। ଆସନ୍ତୁ। ଦେଖ। ଇଟା ହେଲା ପିଙ୍କ କଲର ଗଛ। କର ବର ବର ନୁହେଁ ହୁଏ। ନାଇଁ, ବହୁତ ଫୁଲ ହେଇଛି। ହଁ। ହଁ। ଚାଲ ଆସନ୍ତୁ ଦେଖିବା। ଗୋଲାପ। କୋଉଟା? ଇଟା ଗୋଲାପ। ଇଟା? ହଁ। ଆଉ ଇଟା ବି ଗୋଲାପ। କେନ୍ଟା ଗୋଲାପ? ସେଟା କେନ୍ ଗୋଲାପ? ଇଟା ହ୍ୱାଇଟ ଗୋଲାପ। ହ୍ୱାଇଟ ଅର୍ ପିଙ୍କ ଦୁହି ଗୋଲାପ। ଆଉ ଇଟା ହେଲା ଗଇଁଆ ଗଛ, ଭାଙ୍ଗି ଯାଇଛେ। କୋଉଟା? ଇଟା କୋଉ ଗଛ ନା? ଇଟା ହେଲା ଗୋଲାପ ଗଛ। ଆସନ୍ତୁ। ଇଟା ଅମୃତଭଣ୍ଡା ଗଛ। ଏ, କୋଉଟା ଅମୃତଭଣ୍ଡା? ସରି, ସରି, ଏଟା ବି ମୁଁ ନ ଜାନେ। ଏଟା ହେଲା ପିଙ୍କ କଲର ଗୁଟେ ଫୁଲ। ହଁ, ମନ୍ଦାର ଗଛ ହ୍ୱାଇଟ୍ କଲର। ଦେଖିନୁ ଅଛି କେରେ କେରେ ହେସି କର ହେଲା। ଆସନ୍ତୁ। ଇଆଡ଼େ, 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 ଇଆଡ଼େ। କ୍ୟାମେରାମ୍ୟାନ୍ ପଡ଼ିଗଲେ। ଏଇଟା ହେଲା ଗୁଟେ କଉ ଗଛ ଯେ ବହୁତ ହି ସଫ୍ଟ ଅଛି। ଏଇଟା ଫୁଲ ହବନି ସେଟା। ହଁ। ଏଟା ତମ ବାଡ଼ି ନାଇଁ, ଏଟା ତୁମର। ହଁ, ଏଇଟା ବହୁତ ହି ବୁଜି ବୁଟ ହେଲା କରିଛନ୍ ସଫା କରିକି। ଆଉ ଇନୁ ଲେମ୍ବୁ ଗଛ। କୋଉଟା, କୋଉଟା, କୋଉଟା? କଣ? ଏଇଟା। କଣ? ଆ, ମାମା, ପୋକ। କଣ? ଏଇଟା ହେଲା ଲେମ୍ବୁ ଗଛ। ଲେମ୍ବୁ ଗଛ। ଏ ସିଜଲ ଛୋଟ ପାର୍କ? ହଁ। ହେଁ? ଲେମ୍ବୁ ଗଛ। ଆସନ୍ତୁ। ଏଇଟା ପିଙ୍କ କଲର ଗୁଟେ ଅଛେ। ଏଟାର ଭିତରରେ ଏଡକି ପାରବେ। ଆଉ ତଲେ ବି ପିଙ୍କ କଲର ଅଛେ। ଏଟା କୋଉ ଗଛ ମୁଁ ନ ଜାନି। ଏଟା ହେଲା ଆମ୍ବ ଗଛ, କେତେକରେ ଆମ୍ବ ହେଲାନି। ବଢ଼ିଆ ଆମ୍ବ ଗଛ ହେଲା ଆଉ। ଆଉ ଏଟା ହେଲା ଜେସମିନ ଗଛ, କେତେକରେ ଫୁଲ ଯୋଉ। କୋଉଠି ଜସ୍ମିନ? ଜେସମିନ। ଆଉ ଏଟା ହେଲା ତ ସିଜଲ ପାର୍କ ନାଇଁ? ହଁ, ଏଟା ହେଲା ବରହଲା ଗଛ। ବରହଲ। ମୁଣ୍ଡ ଉପରେ ଗୋଟେ ଆମ୍ବଟା ଅଛି, ଏଠି ଦେଖ, ଏଠି ଦେଖ। କେତେଟା ଆମ୍ବଟା ହେଇଛି? କେତେ କେରେ କେରେ ଆମ୍ବଟା ହେଇଛି। ଏଇଟା ପଇ ଡାକି ପାରବି। ଏଇଟା? ଏଇଟା ବି ହଉଛି ବରହଲ ଗଛ। ଓ, ଏଇଟା କୋଉ ଗଛ ଯେ ମୁଁ ନ ଜାନେ, ଆଇସ୍କ୍ରିମ ଯେ ଏଟା ସବେ ଖାଇସନ୍। କୋଉଟା, କୋଉଟା? ଏଇଟା ମୁଁ ନ ଜାନେ କୋଉ ଗଛ। ଏଇଟା ହେଲା ଲାଲ ମନ୍ଦାର ଗଛ, ମୁଁ ଫୁଲ ଦେଖିଦେମି, ଦେଖନ୍ତୁ। ତିନି ଟିକିଆ ହେଲା। ତିନି ହେଲା? ନୁହେଁ ହୁଏ, ବହୁତ ହି ଛୋଟ ଅଛି। କୁହ। ଏଇଟା ହେଲା ଗୋଲାପ ଗଛ, ଏଇଟା କୋଉ ଗଛ ଯେ ମୁଁ ନ ଜାନି। ଆସନ୍ତୁ। ହେଟା ଆଉ କୁଆଡ଼େ, ଆଉ କୁଆଡ଼େ ଯିବା? ଏଇଟା ତୁଳସୀ ଗଛ ଭଗବାନଙ୍କର, ଏଇଟା ହେଲା ଗଇଁଆ ଗଛ। ଭଗବାନଙ୍କର? ହଁ। ଏଇଟା କୋଉ ଗଛ ଯେ ମୁଁ ନ ଜାନି। ଆରେ, ଏଇଟା ତମର ଡାଳିମ୍ବ ଗଛ ବା। ହଁ, ଏଇଟା ଡାଳିମ୍ବ ଗଛ, ଏଇଟା ମନ୍ଦାର ଗଛ। ଏଇଟା କୋଉ ଗଛ ଯେ ମୁଁ ନ ଜାନି, ୟେଲୋ କଲର ଫୁଲ ଫୁଟିছে। ଏଇଟା ବାରିଆଡ଼େ ଥିଲା ନା, ଢୋଲି ଯାଇଛେ। ଆର୍ ହେ, ଇ ଗଛ ନା ଦିନେ ଦିନେ ବଡ଼ ହେସି ତାର ଫୁଲ, ଆର୍ ଗାହକେ ବେଲେ ବେଲେ ଛୋଟ ହେଇଯାଏସି। ଆଚ୍ଛା। ଆର୍ ହେଟା ହେଲା ଆମ୍ବ ଗଛ, ଏଟା ଛୋଟ ଛୋଟ ଗମଲା ନୁ। ଏଟା କୋଉ ଗଛ ଯେ ମୁଁ ନ ଜାନି। ଏ ଲଙ୍କା ଗଛ ଏଇଟା। ଲଙ୍କା ଗଛ, ହଁ। ଏ ମିର୍ଚା ଫୁଲବା ଏଇଟା। ମିର୍ଚା କେତେ ଚୁଚୁ ଅଛେ। ଆରେ ଏଇଟା ଫୁଲ ଫୁଟିଛି, ଏଇଟା ଫଳ ହବା ଯେ। ହଁ, ଆଉ ଏଇଟା ହେଲା ଗଇଁଆ ଗଛ, ତମକୁ ବତେଇଥିବି ଫୁଲ। ଏଇଟା ହେଲା ରଜନୀଗନ୍ଧା। ହଁ, ରଜନୀଗନ୍ଧା। ଆର୍ ଏଇଟା ବି ହେଲା ଗଇଁଆ ଗଛ। ଏଇଟା ହେଲା ବାରମାସୀ। ଏଇଟା ହେଲା ବାରମାସୀ ଗଛ। ବାରମାସୀ ଗଛ। ଆଚ୍ଛା, ଫୁଲ ଫୁଟିଛି ନାଇଁ? ହଁ, ଏଇଟା ହେଲା ଆମ୍ବ ଗଛ। ଆମ୍ବ ଫଳିଲାଣି? ସିଜଲ? ନା, ନା, ନା। ନାହିଁ, ନାହିଁ, ନାହିଁ। କେବେ ଫଳବା? Study room. ଆମେ ଷ୍ଟଡି ରୁମ୍‌କେ ଯିମା, ଚାଲ। ଚାଲ, ଠିକ୍। ଚାଲ। ଇଆଡ଼େ ଦେଖ। ଲାଇଟ୍ ଜାଲିଛ, ଫ୍ୟାନ୍ ଚଲେଇ ଦିଅ, ବା। ଆସନ୍ତୁ। ଷ୍ଟାର୍ଟ। ଏଇଟା ହେଲା ଆମର doll house. Doll house? Doll house. ମାନେ ଏଠି କଣ ହଉଛି ଏଥିରେ? ଏଥିରେ ପୁତୁଲି ମାନଙ୍କ ଇନ ଗୋଟେ ଘରଟେ ଅଛି, ହେନ ମୁଁ ରଖିନେଇଛି। ଆଚ୍ଛା, ଆଚ୍ଛା। ଆଉ black board. Black board. Black board. ଏଟା ଚକ୍ ବି ଇନ ଅଛି। ଡଷ୍ଟର ଦେଖନ୍ତୁ। ଡଷ୍ଟର। ଏଇଟା ହେଲା ବେବି ଫଟୋ। ଆଚ୍ଛା। ଉପରେ ବି ବେବି ଫଟୋ ଅଛି। ପଙ୍ଖା ଦେଖନ୍ତୁ, ସବୁ ଅଛି। ଏଠି ପଢା ହଉଛି? ଏଠି ପଢା ହେବ। ନା, ଟିଉସନ କୋଉଠି କରୁଛ? ଟିଉସନ ଅନଲାଇନ କ୍ଲାସରେ। ଏଇଠି ଟିଉସନ କରୁଛ? ଏଇଠି ଟିଉସନ ସାର୍? ନା, ନା, ଅନଲାଇନ କ୍ଲାସ ନୁ କରୁଛି। ମୁଁ ଦେଖେଇବି ସବୁକୁ। ଠିକ ଅଛି, ଆମର ବାଲକୋନି, ଏଇଟା ବି ଦେଖିପାରୁଥିବେ। ଆମ ଗଛ କେତେ ବଡ଼ ଦିଶୁଛି, ଏଇଠିରେ ପରିବା ବି ଦିଶୁଛି। ବାଲକୋନି ଦେଖିଲ, ଏ ପାଖରେ ଆମର ପଡ଼ୋଶୀ ଘର ମାନେ। ହଲକୁ ଯିବା। ଚାଲ ଆମେ ଆମର ହଲକୁ ଯିବା, ଆସନ୍ତୁ। ବାহ, ବଢିଆ ହେଇଛି ଆଉ। ଏଇଟା ହେଲା ଆମର ଟେବଲ, ସୋଫା, ଏଇଟା ଦେଖିଥିବେ। ଆଉ ଆସ ଠାକୁର ଘରେ ଦେଖିବୁ। ଏ ତମର ଟିଭି ଲାଗିଛି, କେତେ ବଡ ଟିଭିଟେ? କେରେ ବଡ ଟିଭିଟେ। ଆଚ୍ଛା, ଏମ୍ଆଇର ନାଇଁ? ନାଇଁ, ନାଇଁ, ୱାନ୍ ପ୍ଲସ୍। ୱାନ୍ ପ୍ଲସ୍ ଟିଭି ନାଇଁ? ହଁ। ଆଚ୍ଛା, ଆଚ୍ଛା। ତମେ ଟିଭି ଦେଖୁଛ ଏଠି? କ'ଣ ଦେଖୁଛ ଟିଭିରେ? ଏ ଝିଲି, ତାପରେ ଦୁର୍ଗା ବିଜୟିନୀ ସବୁ ଦେଖୁଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ ସଜେଇ କରିଛ। ଖାଲି 7:30କୁ ଆମେ ତଳକୁ ଯାଇଛୁ। ଆଚ୍ଛା, ଆଚ୍ଛା। ଆଉ କିନ୍ତୁ ଉପରେ ସଦାବେଳେ ଟିଭି ଦେଖ? ହଁ, ଆସନଟାକୁ। ଏଇଟା ହେଲା ଆମର ଭଗବାନ, କୃଷ୍ଣ ଭଗବାନ, ଯୋଉ ମୁଁ ଗୀତ ଗାଇଥିଲି, କୃଷ୍ଣ ରାଧା। ଚାଲ ଆସନ୍ତୁ। ଏଇଟା ହେଲା ଆମର ବେଡରୁମ୍। ବେଡରୁମ୍? ବେଡରୁମ୍, ହଁ। ବଢ଼ିଆ। ଏଇଟା ତୁମେ ଖାଲି ଉପରେ ଆସିକି ପାଠ ପଢ଼ା ଦେଖୁଛ, ନାଇଁ? ହଁ, ଏଇଟା କଣ? ଏଇଟା ହେଲା ଆମର କବାଟ, କେତେ ବଢ଼ିଆ ଦିଶୁଛି। ଏଇଟା ହେଲା ଥାକ ମାନେ। ଠିକ ଅଛି, ଏଇଟା ହେଲା ଖଟ। ଆଚ୍ଛା। ଏ ଦେଖ କେମିତି ପଞ୍ଚ କରି। ବଢ଼ିଆ ବେଡଟା ପଡ଼ିଛି, ନାଇଁ? ହଁ, ଆଉ ଆସ, ମୁଁ ବାହାରକୁ ଦେଖେଇବି ସେ। ଆସନ୍ତୁ। ନିଅ ଏଇଟା ଦୂରଟା। ବାସ୍, ଏଇଟା ପୁରା ବାହାରେ ଦେଖାଯିବ, ନାଇଁ? ହଁ, ଦେଖେ। ଏଇଟା ମୋ ସାଙ୍ଗ ଗୋଟେ। ସାଙ୍ଗଟେ? ହଁ, ଏଠି। Very good. ଏଠି ଅଛି। ଆସନ୍ତୁ। ଶ୍ରୀଜନ, ତମ ଘର ବୁଲିକି ଭଲ ଲାଗିଲା, ବହୁତ ଭଲ ଲାଗିଲା। ବହୁତ ବଢ଼ିଆ ଘର ସଜେଇଛ, ଉପାଟି ବି ତମ ବହୁତ ଭଲ ଅଛି। ଚલો ଆମେ ଲାଇଟ୍ ବନ୍ଦ କରିବୁ, ଆର୍ ବାକି ଆଗରେ ଯୋଉ ଭିଡିଓ କରିବୁ ନା, ତଳରେ କରିବୁ। ଠିକ ଅଛି। ଠିକ ଅଛି, ନମସ୍କାର, ବାଏ। ଇହାଦିନ ଆମେ ହଲ୍‌ର ବି ଲାଇଟ୍ ବନ୍ଦ କରିବୁ। ହଲ୍। ଚାଲ, ବାଏ। ହଲ୍‌ର ଲାଇଟ୍ ବନ୍ଦ କର। ଦେଖ, ବେସିନ୍ ଅଛି। ଆମର ବେସିନ୍ ଦେଖେଇବାଟା ଆମେ। ଏଇଟା କଣ ବେସିନ୍ ଦରବାଇଆ? ଏଇ ବେସିନ୍ ତାର ବେସିନ୍ ଦରବାଇଆ କେନ୍ତା ଦିଶୁଛି? ଯଦି ତମମାନଙ୍କୁ ଆମର ଭିଡିଓଟା ଭଲ ଲାଗିଲା, ଲାଇକ୍ और शेयर और ସବସ୍କ୍ରାଇବ୍ କରିନିଅନ୍ତୁ। ଠିକ ଅଛି, ନମସ୍କାର, ବାଏ।